ଇଟା ଗୁଟେ କାଣା ଏନ୍ତା ଫେପଲ୍ ବାରି ହେଇଛେ ଭାବୁଥିବ ନାଇଁ କେଁ? ଇଟା ଇଡଲି ବେଟର। ମୁଇଁ ଯେନ୍ ଚଟପଟା ଇଡଲି ବନେଇଥିଲି, ଯେନ୍ ଭିଡିଓକେ ଆପଣମାନେ ମୋର୍ ଭାଇରାଲ କରିଛନ୍, ତାର୍ ସାଙ୍ଗେ ସାଙ୍ଗେ DM ଆଉ କମେଣ୍ଟରେ ଗୋଟେ ହିଁ ରିକ୍ୱେଷ୍ଟ କରୁଥିଲେ ଇଡଲି ବେଟରର ରେସିପି ବୋଲି। ଇଟା ସେ ଇଡଲି ବେଟର। ମୁଇଁ ଯେବେ ବି ଇଡଲି ବେଟର ବନାସି, 3 କପ୍ ଅରୁଆ ଚଉଲ୍ ନେ 1 କପ୍ ବିରି, 1 କପ୍ ଚୁଡ଼ା, 1 ଚାମଚ ମେଥିକେ ବଢ଼ିଆ କରି ଧୁଇଲା ପରେ 5-6 ଘଣ୍ଟା ଲାଗି ବୁତୁରେଇ ଦେସି। ଯେନ୍ତି ବୁତୁରି ଗଲା, ତାକେ ବଢ଼ିଆ କରି ଗ୍ରାଇଣ୍ଡିଙ୍ଗ କଲା ପରେ ସେଥିନେ ନୁନ୍ ଟିକେ ଦେଇକରି ବଢ଼ିଆ କରି ଫେଟି କରି ତାକେ ରାଏତ୍ ଭର୍ ଲାଗି ହେନ୍ତି ଢାକି କରି ଛାଡ଼ି ଦେସି। ଯଦି ଖରା ମାସେ ବନଉଛେଁ ବେଲେ ସେଥିନେ ଆଗନୁ ନୁନ୍ ନି ଦିଏ, ନି ହେଲେ ଖଟା ହେଇଯାଏସି। ଶୀତ୍ ମାସେ କି ଥଣ୍ଡା ପାଗେ ବନଉଛନ୍ ବେଲେ ନୁନ୍ ଟିକେ ଦେଇକରି ବଢ଼ିଆ କରି ଫେଟି ନେବେ। ଯେନ୍ତି ସକାଲେ ଦେଖବେ, ଏନ୍ତା ତୋଡ଼େ ଫେପଲ୍ ବାରି, ଏନ୍ତା ତୋଡ଼େ ଫର୍ମେଣ୍ଟେଡ୍ ହେଇଥିବା, ଦେଖିକରି ଖୁସ୍ ଲାଗିଯାଏସି। ଇ ଇଡଲି ବେଟର ନେ ଯଦି ଇଡଲି ବନଉଛନ୍, ଏନ୍ତା ନରମ ଆଉ ସ୍ପଞ୍ଜି ହେବା, ଖାଇଲେ ପୁରା ମୁହଁ ନେ ପୁରା ମେଲ୍ଟ ହେଇଯିବା। ଥରେ ବନାହନ୍, ଟ୍ରାଏ କରନ୍ ଆଉ ମତେ କମେଣ୍ଟ ନେ ଜଣାବେ କେନ୍ତା ବନଲା ଯେ।